ତମେ ମାନେ ଯଦି ଏନ୍ତା ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି ଚାହୁଁଛ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ ବେଲ୍ ନୋଟିଫିକେସନ୍ ଟିନ୍ କରି ବଜେଇ ଦିଅ। ତ ଏନ୍ତା ଭିଡ଼ିଓ ଏଡ଼ିଟିଂ ଶିଖବାର୍ ଲାଗି ହେଲେ ତମକୁ ଦୁଇଟା ଆପ୍ ଦରକାର ପଡ଼େ, ଗୋଟେ ହେଲା କାଇନମାଷ୍ଟର ଆପ୍ ଆଉ ଗୋଟେ ହେଲା କ୍ୱିକ୍ ଆପ୍। ତ let's start. ତମକେ ଲାଗବା ଇ ଦୁଇଟା ଆପ୍। ଚାଲ ଷ୍ଟାର୍ଟ କର୍ମା ଭିଡ଼ିଓ। ପହେଲା ତମେ କ୍ୱିକ୍ ଆପ୍କେ ଯିବ। କ୍ୱିକ୍ ଆପ୍ ଗଲା ପରେ ପ୍ଲସ୍ ଆଇକନ୍ ଅଛେ, ଇ ପ୍ଲସ୍ ଆଇକନ୍କେ ଟ୍ୟାପ୍ କରବ। ଟ୍ୟାପ୍ କଲା ପରେ ଫଟୋ ସିଲେକ୍ଟ କରବ। ତମର ଗୀତ୍ ହିସାବେ ଯେନ୍ତା ଗୀତ୍ ଥିବା ହେନ୍ତା ଏକା ସିଲେକ୍ଟ କରବ। ଟ୍ୟାପ୍ କରବ, ଓକେ। ଏଥି ନାଁ ଲେଖିଲେ ବି ଚଲବା, ନାଇଁ ଲେଖିଲେ ବି ଚଲବା। ତ ମୁଇଁ ସ୍କିପ୍ କରିଦେଉଛି। ହେଲା, ମୁଇଁ ସାଉଣ୍ଡ ଟିକେ କମେଇ ଦେଉଛି। ତାପରେ ଏ ପେନ୍ସିଲ୍ ଆଇକନ୍କେ ଛୁଇବ। ଛୁଇଲା ପରେ ଏଥି ଛୁଇବ, ଶୁଣିଥିବ ଆର୍ ଲେଖବ। ତ ମୁଇଁ ଲେଖି ଦଉଛେ। ତୁଇ ନାଇଁ ଦେଖା ତୋର ନଖରା, ଯା ସବକୁ ଯାଇ ପଚରା, ଇବାର ସୁଖା ଗୋବର ଖର୍ସି ଗୁହାଲେ ଯେନ୍ ଥିସି, ତୁଇ କାଣା ନିଜକେ ଭାବୁଲୁ ତୋର ମୁଖେ। ତ ରାଇଟ୍ କରଲ। ତାପରେ ବ୍ୟାକ୍କେ ଆସିଯିବ। କେନ୍ଟା କରବ, ଫଟୋ ସିଲେକ୍ଟ କରବ। ତ ମୁଇଁ ଏଟା କରୁଛେ। ହେଲା। ତ ରାଇଟ୍ କରଲ, ସବ୍ ଷ୍ଟାଇଲ୍ ଗଲ। ଏବେ ଲାଗବା କାଇନମାଷ୍ଟର ଆପ୍। ତ କାଇନମାଷ୍ଟରକେ ଓପନ୍ କର୍ମା। ଓପନ୍ କଲା ପରେ ଏନ୍ତା ଇଣ୍ଟରଫେସ୍ଟା ଆସିଯିବା। ତ ତମେ ପ୍ଲସ୍ ବାଲା ଆଇକନ୍କେ ଟ୍ୟାପ୍ କରବ। ତାପରେ ତମକୁ ଫୁଲ୍ ସ୍କ୍ରିନ୍ ବନାବାର ଅଛେ ବେଲେ 9.16 ରେସିଓକେ ଟ୍ୟାପ୍ କରବ। ତ ଏନ୍ତା ଇଣ୍ଟରଫେସ୍ ଆସିଯିବା। ତ ମିଡ଼ିଆକେ ଯିବ। ମିଡ଼ିଆରୁ ଆମେ କ୍ୱିକ୍ ଆପ୍ରେ ଯେନ୍ ଭିଡ଼ିଓ ସେଭ୍ କରିଥିଲୁ, ସେ ଆପ୍କେ ଯିବ, ସେ ଫୋଲ୍ଡର୍କେ। ଆର୍ ତମେ ଯେନ୍ ଭିଡ଼ିଓ ମାନେ ଲେଖଲ, ସେ ଭିଡ଼ିଓ ମାନକେ ଟ୍ୟାପ୍ କରିନେବ। ଟ୍ୟାପ୍ କଲା ପରେ କରିଛ, ଯେନ୍ ଗୀତ୍ ନେ ତମେ ଲେଖିଛ, ସେ ଗୀତ୍କେ ଆନବ। ତ ଅଡ଼ିଓକେ ଯିମା, ଅଡ଼ିଓକେ ଯିମା, ତାପରେ ତମର ଗୀତ୍ ସିଲେକ୍ଟ କରବ। ଓକେ, ତ ଏନ୍ତା ଆସିଯିବା। ବେଲେ ତମର ଗୀତ୍ ଯେତେ ଦୂର ସିଲେକ୍ଟ କରବାର ଅଛେ, ସିଲେକ୍ଟ କରବ, ସ୍କ୍ରୋଲ୍ କରବ, ସ୍କ୍ରୋଲ୍ କରବ, ସ୍କ୍ରୋଲ୍ କରବ, ତମେ କେତେ ସେକେଣ୍ଡରୁ ନେବାର ଅଛେ ବେଲେ ମୁଇଁ ବାକିଟା କାଟି ଦଉଛେଁ। ଥିମ୍ ସ୍ଲିପ୍ଟକେ ଟ୍ୟାପ୍ କଲା ପରେ ତମେ ଟ୍ରିମ୍ ଟୁ ଲେଫ୍ଟ ଅଫ୍ ପ୍ଲେହେଡ଼୍କେ ଟଚ୍ କରିଦେଲେ କଟିଯିବା। ତାପରେ ଓକେ କରବ। ଓକେ କଲା ପରେ ଏନ୍ତା ଟିକେ ଦବେଇକିନା ଏନ୍ତା ସ୍କ୍ରୋଲ୍ କରିନେବ। ଆମ ଫାର୍ଷ୍ଟ ପାର୍ଟକେ ତୁଇ ସିନା ଗଲୁ ବଦଲି ଲେଖା ହେଇଛେ, ତ ଟିକେ କାମ ଏନା ଏତାକେ କାଟି ଦେବାର ଅଛେ ବେଲେ ସେ ଫଟୋକେ କ୍ଲିକ୍ କରବ। ଟ୍ୟାପ୍ କଲା ପରେ ଏ କଇଁଚି ଆଇକନ୍ ଅଛେ, କଇଁଚି ଆଇକନ୍ ଟ୍ୟାପ୍ କରବ। ତାପରେ trim to left of playhead touch କଲା ପରେ କଟିଯିବା। ଓକେ କରବ। ବଲବ। କାଟିଦେବ, ଯେନ୍ତା ଆଗେ କାଟଲ ହେନ୍ତା ଏଟାକେ ବି କାଟିଦେବ। ତ ବଜେଇ କରି ଦେଖମା। ଓ ସରି, ତମକେ ନି ବତାଲା ବେଲେ ଫଟୋକେ ଟ୍ୟାପ୍ କରବ, ତାର ସାଉଣ୍ଡକେ କମେଇ ଦେବ। ହେଲା, ସାଉଣ୍ଡକେ କମେଇ ଦେଲା ପରେ ସବୁଥିର୍ ସାଉଣ୍ଡକେ ଏନ୍ତା ଗୁଟେ ଗୁଟେ କିନା କମେଇ ଦେବ। ତ ଫାର୍ଷ୍ଟ ପାର୍ଟ ଏନ୍ତା କାଟି। କାଟିଦେବ, ଓକେ। ତ ପାରୁଛ ବୋଲି। ତ ମୁଇଁ କାଟି ଦଉଛେ। ଫିର୍ ବଜା। ସବୁବେଲେ ପଡୁଛେ ତୋର୍ ସୁର୍, ସବୁବେଲେ ପଡୁଛେ ତୋର୍ ସୁର୍ ବୋଲେ କଟି ଯାଇଥିଲା ଏଟା। ଆର୍ ସବୁବେଲେ ହେଥିରୁ କାଟିଦେମା। ପିରତିକେ ଭୁଲି ଗଲୁ ତୁଇ ମୋ, ହଁ, ପିରତି। ହାଏ, ହାଏ, ତ ଏତ୍କି ଦୂର ହେଲା। ଏଟାକେ ବି ଫାର୍ଷ୍ଟ ଆଡ଼କେ କଟ୍। ଗଲୁ ତୁଇ ମୋ, ହଁ, ପିରତିକେ ଭୁଲି ଗଲୁ ତୁଇ ମୋ, ରସିଆ ରେ। କାଟଲା ପରେ ତମେ କେତେ ମିନିଟ୍ କରବ? 30 ମିନିଟ୍। 30 ମିନିଟ୍ ହେଲା। ସଙ୍ଗ୍କେ ସିଲେକ୍ଟ କଲ, ସଙ୍ଗ୍କେ ସିଲେକ୍ଟ କରିକିନା ତଲେ ସ୍କ୍ରୋଲ୍ କଲ, ସ୍କ୍ରୋଲ୍ କଲ, ତାପରେ ଟ୍ରିମ୍ ଲେଫ୍ଟକେ କଲ। ତାପରେ ଯେନ୍ତା କାଟବାର ଅଛେ, ଇଆଡ଼କେ କାଟବାର ଅଛେ, ପଛ୍ ଆଡ଼କେ ଗଲେ trim to right of playhead କାଟଲ। ତାପରେ ବାକିଟା ଉପରଟା ବଚଲା, ଉପରଟା ବଚଲା ବେଲେ ହେଟାକେ ବି ଏନ୍ତା କାଟିଦେବ। ହେଲା, ହେଟାକେ ବି ଏନ୍ତା କଇଁଚି ନେଇକିନା ଏନ୍ତା କାଟିଦେବ। ତ ଦେଖ, ଚଲେଇକିନା ଦେଖମା। ଏବେ ଇ ଯେନ୍ ଏନ୍ତା ଚିହ୍ନା ନି ଅଛେ କେଁ ଏଟା? ସେ ଚିହ୍ନା ନେ ଯେନ୍ ଫଟୋର ଦୁଇ ଭାଗର ମଝିରେ ଅଛେ, ସେ ଫଟୋର ହେଥି ଟ୍ୟାପ୍ କରବ। ତାପରେ ତମେ ଯିବ ଲାଇନ୍ ୱାର୍କର। ଲାଇନ୍ ୱାର୍କର୍‌କେ ଗଲା ପରେ ତାର ଇଣ୍ଟରଫେସ୍ ଆସିଯିବା। ତ ଏଥିରେ ଗୋଟେ ଗୋଟେ ସିଲେକ୍ଟ କରତେ ଯିବ ଆରୁ ସବୁଥି ଲଗାବ। ତ ମୁଇଁ ଲଗାଉଛେଁ। ଏଇଟା ଲଗାଲେ। ତ ସବୁ ଠିକ୍ ଅଛେ। ଲଗେଇ ଦେଇছি। ତାରପରେ ଏଥିରେ ଟ୍ୟାପ୍ କରବ। ଟ୍ୟାପ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆସିବା। ଯଦି ତମର ଥି ଏଇଟା ନାଇଁ ନା, ବୋଲେ ଏନ୍ତା ତଲେ ସ୍କ୍ରୋଲ୍ କରବ, ଗେଟ୍ ମୋର୍‌ରେ ଯିବ, ନେଟ୍ ଡାଟା ଟିକେ ଲାଗ୍ବା, ଡାଟା ଅନ୍ କରଲା ପରେ ଆସିଯିବା, ଏନ୍ତା ଡାଉନଲୋଡ଼୍ କରିନେବ। ତ ହେଲା, ମୁଇଁ ଲଗେଇ ଏଥିରୁ। ସବୁ କଲା ପରେ ଭିଡ଼ିଓ ହେଇଗଲା ରେଡ଼ି। ତ ଏବେ କେନ୍ତା କର୍ମା ବୋଇଲେ, ତମେ ଯଦି ତମର୍ ଚ୍ୟାନେଲ୍ ନା ଦେବା ଲାଗି ଚାହୁଁଛ, ଲେୟାର୍‌କେ କ୍ଲିକ୍ କରବ। ଲେୟାର୍ କ୍ଲିକ୍ କଲା ପରେ ଟେକ୍ସଟ ଅଛେ, ଟେକ୍ସଟକେ କ୍ଲିକ୍ କରବ। ତ ଟେକ୍ସଟ ଆସିଯିବା, ତମର୍ ଚ୍ୟାନେଲ୍ ନା ଦେଇଦେବ। ଓକେ, ଯଦି ତମେ ଇମେଜ୍‌ର ଚ୍ୟାନେଲ୍ ଗୋଟେ ବନେଇଛ, ଫଟୋ ଗୋଟେ, ବୋଇଲେ ସେଟାକେ ଆନିକିନା ଲଗାବ। ତ କେନ୍ତା କିନା ଆନିକିନା ଲଗାବ ବୋଇଲେ ମିଡ଼ିଆକେ ଯିବ। ମିଡ଼ିଆରୁ ମୁଇଁ ଗୋଟେ ବନେଇଛେଁ ଏଟା। ତ ଟ୍ୟାପ୍ କରବ, ଏନ୍ତା ଆନିକିନା ସେଟ୍ କରିକିନା ଏନେବଲ୍ କରିଦେବ, ହେଇଯିବା। ଆନିକିନା ବ୍ଲେଣ୍ଡିଂ ଅପସନ୍‌କେ ଯିବ, ସରି, ବ୍ଲେଣ୍ଡ ଅପସନ୍‌କେ ଯିବ, ତ ସ୍କ୍ରିନ୍ କରିଦେବ। ସ୍କ୍ରିନ୍ କରଲା ବେଲେ ହେଇଯିବା। ଏଟା ମୋରଟା ହ୍ୱାଇଟ୍ ରହେ, ନାଇଁ ହେବା, ତମେ ଗ୍ରୀନ୍ ସ୍କ୍ରିନ୍ କରବ, ହେଲା। ତ ମୁଇଁ ଏଟା ନାଇଁ ଲଗାଏ, ତ ଏଟା ମୁଇଁ ଡିଲିଟ୍ କରିଦେଉଛେ। ଟଚ୍ କରବ, ଡିଲିଟ୍ କରିଦେବ, ଡିଲିଟ୍ ହେଇଗଲା। ମୁଇଁ ନାଁ ଗୋଟେ ଲେଖିଦେବି, ମୋର୍ ଚ୍ୟାନେଲ୍ ନାଁ। ତ ଟେକ୍ସଟ୍‌କେ ଯାଇକିନା ନାଁ ଲେଖିଦେଉଛେ, ହେଲା, ଟାଟା ଷ୍ଟାର। ଓକେ। ତ ମୁଇଁ ଲଗେଇ ନେଇଛେ। ତ ଏଟା ଲଗାଲା ପରେ ତମେ କଲର୍ ଦେବାର ଅଛେ ବୋଲେ ଏ ଗୋଲ୍ ଆଇକନ୍‌କେ ଯିବ ଆରୁ ତମେ କଲର୍ ଦେଇପାରବ, ଯେନ୍ କଲର୍ ବି। ମୁଇଁ ଧୋବ ଏକା ରଖୁଛେ, ହେଲା, ହ୍ୱାଇଟ୍ ଏକା ରଖୁଛେ। ତ ହେଲା, ତାପରେ ଏଟାକେ ଫୁଲ୍ କରିଦେବ, ଏଟାକେ ଫୁଲ୍ କରିଦେବ, ହେଲା, କରିନେଲି। ତ ବେଶୀ ହେଇଗଲା। ଓକେ, ତ ଭିଡ଼ିଓ ତୈୟାର। Okay, bye.